ଆଜି ବନେଇଥିଲି ଚୁଡ଼ା ଉପମା, ଏଟା ଆଜ୍ଞା ନିନି ଖାଇଲେନ। ଆର୍ ସିଆଡ଼େ ଫିର୍ ଭାତ ଦାଏଲ୍, ଭାତ ହେଇକରି ଦାଏଲ୍ ବସା ହେଇଛେ। ଆଜି ନିନିର ସ୍କୁଲ, ବାକି 31 ତାରିଖ ମାସର ଲାଷ୍ଟ ଆଚାର୍ଯ୍ୟ ବିକାଶ ଦିବସ ଛୁଟି ହେସି ଯେ ଆଜି ଛୁଟି ନି ହୁଏ, ଏମାନଙ୍କର ଗଣିତ କ୍ଲାସଟେ ହେବା ଘଣ୍ଟେକର ଲାଗି। ଏଟା ଦାଏଲ ଆମର ବସା ହେଇଛି, ବସା ହେଇଛି, ଭାତ ହେଇଗଲାନ। ଚାଟିର୍ ଲାଗି ଏଟା ଲକ୍ଷ୍ମଣ ରେଖା ମାନେ ଟନା ହେଇଛେ ସବୁଆଡ଼େ। ଆର୍ ଟିକେ ହେବା ତେ ହଉ ଥଉ। ଛତି ବାଛମା। ଆଜି ଫିର୍ ବଜାର କାଣା ତୁନ୍ ଶାଗ ଆନୁଛନ୍ ଦେଖୁଁ। ଏଟା ଛତି ଏତ୍କି। 15 ମିନିଟ୍ ହେଇଛେ ଆର୍ ନନି ବାନ୍ଧି ହଉଛେ ହେଟା ଫିତା, ପଢ଼ି ଯିବା ଯେ ତାର୍ ଚାଲିଥିବା ନ। ଆଜି ବାକି ଆଚାର୍ଯ୍ୟ ବିକାଶ ଦିବସ ଯେ ସେ ଘଣ୍ଟେକର ଗଣିତ ପାଠ ପଢ଼ବେ, ଛାଡ଼ିଦେବେ, ଛୁଟି ହେବା, ଟିଫିନ୍ ନିନେ ଯାହା ଖାଇକରି ଯିବା। ଦାଦା ଆସିଗଲେନ ବଜାରନୁ, କାଣା କାଣା ଆନିଛନ୍, ଏଟା କୁକୁରୋ ଆନିଛନ୍, ବଡ଼ କୁକୁରୋ। ସବୁ ପରେ 60 80, 60 80 ବୋଲୁଛନ୍। ଆଲୁ ତ 45, ଆରୁ ଇଟା ବି ପାତଲଘଣ୍ଟା ବି 40। ଇ କୁକୁରୋ କେତେ ଯେ କିଜାନେ। ଆରୁ ଇଟା ମସଲା, ବଜାରରୁ ମସଲା ନି ଆନଲେ ନି ହୁଏ। ତାର୍ ଦାଏଲ୍ ମାନେ ଫିର୍ ଅନା ହେଇଛେ, ରାହାଡ଼ି ଦାଏଲ୍, ମୁସ୍ରି ଦାଏଲ୍, ମୁଗ୍ ଦାଏଲ୍ ସିନା ଘରେ ଅଛେ, ଦାଏଲ୍ ମାନେ ଘରେ କେନ ଅଛେ। ଏଟା ଛତି ବାଛିଛେଁ, ଛତି ବାଛିଛେଁ, ଛତି ଭାଜି ଦେମି ନିନି ମାନଙ୍କୁ। ଆର୍ ଇଟା ଆଜ୍ଞା ଫିର୍ ଯାଇଛନ୍, ତାକର୍ ପସନ୍ଦରେ ସେ ଆନବେ। କର୍ଲା କୁର୍ଲି ଆନଲେ ଭାଜ୍ମି ବୋଲୁଛେଁ। ମାଖନ୍ ଗୁଟେ କଂସି ମାଖନ୍ ଅନା ହେଇଛେ, ଭଲ୍ ଲାଗ୍ସି ତ। ଏ ହେ, ବସ୍ ପଲେଇଗଲା, ପଲେଇଗଲା। ଏମାନେ ଯାଉଥିଲେ ବଲାଙ୍ଗୀର ଦୁଇ ବହନୀଟା। ବସ୍ ପଲେଇଗଲା, ଫେଲ୍ ମାରଲ, ଫିର୍ ଯିବ 10 ବଜେ। ଏଇଟା ବାହାରି କରି ରେଡି ହେଇଗଲା ନ। କେନ ବସିଛେ? ତାର୍ ଚଉକି ନେ, ତାର୍ ଚଉକି ନେ ବସିଛେ, ତାର୍ ଚଉକି ନେ। ବୋଇଲେ ମୋର୍ ଗୁରେ ଏଇଟା ବସିଛେ। ମୁଇଁ ତାହାକେ ଛତି ଭାଜି ଦଉଛେଁ, ଖାଇବାର୍ ଯିବା, ଦାଏଲ୍ ଛତି ଭଜା, ଆମେ କର୍ଲା ଭାଜ୍ମୁ ଫିର୍। କର୍ଲା କାଟିଛେଁ, କର୍ଲାକେ ଆଜି ନୂଆ ଟାଇପ୍‌ର ଟିକେ ରାନ୍ଧମା। ନୂଆ ଟାଇପ୍‌ର ବୋଇଲେ ଆପଣମାନଙ୍କର ସାଙ୍ଗେ ଭିଡ଼ିଓ ସେୟାର ନି କରବାର୍, ସେନ୍ତା କରି ଟିକେ ରାନ୍ଧମା। ଏଟାକେ ସିଝେଇ ଦେମା ଗରମ ପାଏନ୍ ଥି ଟିକେ, ଆରୁ ସୁର୍ଷୋ ମସଲା ବେସର ଦେଇକରି ପାତଲଘଣ୍ଟା ଦେଇକରି ଟିକେ ସନ୍ତଲିମା। ଏଟା ଫିର୍ କର୍ଲାକେ ମୁଇଁ ଗରମ ପାଏନ୍ ନେ ପକେଇଦେନି ନ। ଆର୍ ଗୁଟେ ଡବକା ଡବକି ଯାଉ, ଇଆଡ଼େ ମସଲା ସୁର୍ଷୋ ବେସର ରେଡି କରିକରି ଆଣୁଥାଉଁ ସିଲ୍‌ନୁ। ଚାଲିଥିଲା ମସଲା ସୁର୍ଷୋ ବେସର ବଟା ଟିକେ ସିଲ୍ ନେ, ଆରୁ ମୁଇଁ ଏଟା ସେ କର୍ଲା ସନ୍ତଲିମି କିନି ହେଥିର୍ ଲାଗି। ଏଟା ଧରବୁ, ଏଟା ଛିଡ଼ି ଯିବା ନା, ଯଦି ବସ୍, ବସ୍ ତ। ଆଜ୍ ବଜାର୍ ଲୋକ୍ ବେଗ୍ ବେଗ୍ ତୁନ୍ ଶାଗ୍ ଧରିକରି ଆଉଛନ୍। ତ ପଲେଇଗଲା ସ୍କୁଲ। ଏଟା ଫିର୍ ଆଜ୍ଞା ଯାଇଥିଲେ ବଜାର୍, କାଣା କାଣା ଆନିଛନ୍ ଯେ ସେ ତାକର୍ ପସନ୍ଦରେ ଆନସନ୍ କିନି। ଏଟା ଗୁଆଁଟ୍ ସେମି ଯିବ, ତାକର୍ ଫେଭରେଟ୍ ଗୁଆଁଟ୍ ସେମି ଆନିଛନ୍। ଯେତେ ଟଙ୍କା ପଡୁ ସେ ଆନବେ, କଞ୍ଚା ଝୁନଗା ଫିର୍ ଖାଏମା, କେନ୍ତା ଲାଗ୍ବା ଯେ। ଆଲୁ ଆନିଦେବ ବୋଲିଥିନି, ନିନିକେ ପିଠଉ ଭାଜବାର୍ ଲାଗି, କଞ୍ଚା ମିର୍ଚା ଫିର୍ ଆନବ ବୋଲିଥିନି, ଆନିଛନ୍। ଆଉ ପାତଲଘଣ୍ଟା ତ କାଲି ଏଟା ଆନିଛନ୍ ବଲାଙ୍ଗୀରୁ, ପୁଟଲ୍ ଆନିଛନ୍, ଦାଦା ବି ଆନିଛନ୍। ଯେତେ ତୁନ୍ ଶାଗ୍ ହେଲେ କେନେ ଯାଉଛେ, ଆର୍ ସବୁ ରେଟ୍ କାଣାକେ ଜହ ଜହ ଘିନବେ ହେଲେ। ଝୁନଗା, ଗୁଆଁଟ୍ ସେମି, ଏଟା କର୍ଲା ଆନିଥିଲି, ଭାଜଲି ନ। ଯୋଉ ଟିକେ ଫିର୍ ଖାଏମା ବୋଲଛେ, ଚୁଡ଼ା ଉପମା ଟିକେ କରିଛେଁ ଖାଲି ନ, ଖାଇ ନି ପାରବାର୍। ବାବୁ, ଖାଇଲୁ କେଁ ରେ? ଖାଇଲୁ କେଁ? ଆର୍ ଖାଇବୁ କି କେନ୍ତା? ଲୁହା ଲୁହା ଏନ୍ତା ବି ବାସ୍ନା ହେସି ଟିକେ ଟିକେ। କଢ଼େଇ କରି ଆନଲି, ଟିକେ ନେମା ଖାଏମା। ଏଟା ଫିର୍ ଟିକେ ନଉ ଖାଏମା ରାନ୍ଧି ରାନ୍ଧି, କର୍ଲା ସନ୍ତଲି ସନ୍ତଲି। ସିଆଡ଼େ ଯୋଉ ଟାଇମ୍ ଅବଶ୍ୟ ବେଶୀ ନି ହେବାର୍ ତେଲ୍ ଯେ ଆଜ୍ଞା ବି ଖାଇକରି ଯିବେ ଡ୍ୟୁଟି। ମୁଇଁ ଫିର୍ ଗୁଟେ ଆଡ଼େ ଯିମି ବୋଲି ଭାବୁଛେଁ, ଯାଇ ହେବା କେନି ଯେ। ସେ ଦୁଇ ବହନୀ ଫିର୍ ପଲେଇଛନ୍, ବସ୍ ନି ପାଇଲେ, ଆରୁ ଫିର୍ ଯିବେ କି କେନ୍ତା ଯେ ଜଣା ନି ପଡ଼ବାର୍ ତେ। 9 ବାଜିକରି 48 ମିନିଟ୍ ହେଲାନ। ଛତି ନି ଖାଏବା ବେଲେ ଆଲୁ ଗୁଟେ ଫିର୍ ତାର୍ ଲାଗି ଭାଜି ଦେଇଛେଁ। କର୍ଲା ସନ୍ତଲିମି କଢ଼େଇ ବସେଇଛେଁ, ଆଉ କର୍ଲାକେ ଟିକେ ତେଲ୍ ନେ ଭାଜସି କେଁ ବୋଲି ଭାବୁଛେଁ। କେମିତି କରିବା ଯେ ଟିକେ ବୋଲି ଇଟା ଭାବି ଭାବି କରି କରୁଛେଁ। ଏଟା ପାତଲଘଣ୍ଟା ବି କାଟିଛେଁ। ପହେଲା ତ ତେଲ୍, ତାପରେ ସୁର୍ଷୋ, ତାପରେ ପାତଲଘଣ୍ଟା, ତାପରେ ବେସାର୍ ଟିକେ ଦେଇଦେମା ଏଛେନ୍। ସେଟା ବିଲବା, ନୁନ୍ ଦେଲେ ବିଲସି କିନି, ବେଲେ ନୁନ୍ ଲାଗ୍ବାର ଅଛି, ଲଗେଇଦେମା। ହଲ୍ଦି ଟିକେ ଦେଇଦେମା। ସବୁ ନୁନ୍ ହଲ୍ଦି ଲଗେଇଦେନୁ, ଫିର୍ ଏନେ ଦେଇଦେମା ବେସାର୍। ଏଇଟା ପାତଲଘଣ୍ଟା ବିଲିଗଲା, ଏଛେନ୍ ଦେଇଦେମା କଲରା। ଦେଖୁନ୍, ମୋର୍ କଲରା ସନ୍ତଲା ବି ହେଇଗଲା, ଆର୍ ବଢ଼ିଆ ଲାଗ୍ସି। ବଢ଼ିଆ ବେଲେ କଲରା ତ ଅଟୋମେଟିକ୍ ପିତା କରବାର୍, ଯେତ୍କି ପିତା କରବା ସେତ୍କି ଏକା ଭଲ୍ ଏ। ଠିକ୍ ଅଛେ, ଯାଉଁ ଫିର୍ ଅନ୍ୟ କାମ୍ କରବାର୍ କର୍ମା, ହେଇଗଲାନ, ଉହ୍ଲେଇ ଦଉଁ। ଭୁଜା ଆନିଛନ୍, ଧର୍ମା ଫିର୍। ଗୁଟେ ଢୋଲ୍କେ ଆନ୍ଲେ 80 ଟଙ୍କା ହେସି। ଏନେ ଡବା ଥି ଡବେ ଆର୍ ଫିର୍ ଅଗଲିସି ଚାର୍ ପାଞ୍ଚ ଅଡ଼ା ଯେ। ଘିନବ ବେଲେ ତ ବୁଆ 20 ଟଙ୍କାକେ ଚାର୍ ଅଡ଼ା, ବେଲେ 80 ଟଙ୍କାକେ କେତେ ହେଲା? 4 4 16 ଅଡ଼ା, ଚାର୍ ପାଞ୍ଚ ଅଡ଼ା ଲାଭ୍ ହେସି। ଆରୁ ଫିର୍ 20 ଟଙ୍କା ଲାଭ୍ ହେସି ଗୁଟେ ଢୋଲ୍ ଆନ୍ଲେ। 80 ଟଙ୍କାରେ ଆନ୍ଲେ 20 ଟଙ୍କା ଲାଭ୍ ହେସି। ଡବେ ହେଲା। ଆର୍ ଫିର୍ ଯେ ଇଟା ତ ହେବା ତାର୍ ଚାର୍ ଅଡ଼ା ଯେ, ବେଲେ ହେଟା ଲାଭ୍ ଅଛେ, 80 ଟଙ୍କାରେ ଆନ୍ଲେ 20 ଟଙ୍କା। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍କେ ମୁଇଁ ତୁଳସୀ ସ୍ୱାଗତ କରୁଛେଁ ଆଜିର୍ ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମାନ। ଏଇଟା ତ ଆମର୍ ରନ୍ଧା ବଢ଼ା ସବୁ ସରିକରି ଗଧା ପଧା ସରିଗଲାନ ସବୁ। ଆରୁ ଯେଟା ଖାଇବାର ଅଛେ, ଆଜ୍ଞା ଏଇଟା ଖାଉଛନ୍। ନିନି ବି ସ୍କୁଲନୁ ପଲେଇ ଆଇଲାନ। ପଲେଇ ଆଇଲା ବେଲେ ଆଜି ଆକ୍ଚୁଆଲି 31 ତାରିଖ ଆଚାର୍ଯ୍ୟ ବିକାଶ ଦିବସ, ଛୁଟି ହେସି। ବେଲେ ଏମାନଙ୍କର ଛୁଟି ନି ହେଇ, ଗଣିତ ଥିଲା ନେ, ଗଣିତ ପାଠ ପଢ଼ାଟେ ଥିଲା ତାକର୍। ତାକର୍ ପ୍ରଥମ କ୍ଲାସ୍ ବି ର ଯାହା ପଢ଼େଇଥିଲେ ସେଟା ସବୁ ବି ଶୋ କଲେ, ଆର୍ ଦ୍ୱିତୀୟ କ୍ଲାସ୍ରେ ବି ଯାହା ପଢ଼ାଲେନ, ଯେନ୍ ଗୁରୁଜୀ ପଢ଼ଉଛନ୍ ସେ ସେଟା ସବୁ ଉପସ୍ଥାପନା କଲେ ନାଇଁ, ପଢ଼ାଲେ। ଏଇଟା ବୋଲୁଛେ ନିନି, ମୋର୍ ମା ଆସିଗଲାନ। ଆରୁ ଆମେ ଖାନା ପିନା ନି କରବାର୍ ତ ଏଟା 12 ବାଜିକରି 2 ମିନିଟ୍ ହେଇଗଲାନ। ହଏ, 12 ବାଜିକରି 2 ମିନିଟ୍। ବାବୁକେ ଏଟା ଧୁଇ ଧୁଆ ଟିକେ ହ ବୋଲଛେ। ଆର୍ ଆମେ ଫିର୍ ଇଟା ଗୁଟେ ଆଡ଼େ ଟିକେ ଯିମୁ, ବାହାରିଛୁଁ ବୁଲି ଟିକେ ଯିବାର୍ ଲାଗି। ଯିମୁ ଆର୍ ପଲେଇ ଆସ୍ମୁ ଘଣ୍ଟେ 2 ଘଣ୍ଟା ରହିକରି, ପାଖ୍କେ ନ ଆମର୍। କେନିକେ ଯିମୁ, କାଣା କର୍ମୁ ଯେ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ଜାନିପାରବେ। ଆରୁ ଆଜି ହେଇଗଲାନ 31 ତାରିଖ, ଆର୍ ଦିନ ହଉଛେ ବୁଧବାର ଦିନ। ଆଜ୍ଞା ହେଟା ଖାଇ ବସିଛନ୍। ଆମର୍ ହେଇଛେ କର୍ଲା ସନ୍ତୁଲା, ଦାଏଲ୍ ଆର୍ ଛତି। ହେଟା ଫେର୍ ନିନିକେ ଆଲୁ ଗୁଟେ ଭେଜି ଦେଇଛେଁ, ସେ ଏଇଟା ଛତି ନି ଖାଏଁ ବଏଲା କିନି, ସେଥିର୍ ଲାଗି କାଣା କହେବ। ଆରୁ ହେଟା ତ ନିନି ଝିଅମାନେ ଯାଉଥିଲେ ବଲାଙ୍ଗୀର, ସେ ସାନ୍ଟା ଦେଖେଇ ହେବାର୍ ଲାଗି, ଦାଁତ ଘିଚେଇ ହେମି ବୋଲିକରି ଯାଉଥିଲେ, ବସ୍ ଫେଲୁଅର୍ ମାରଲେ, ସେ ଲକ୍ଷ୍ମୀ ବସ୍ କେ। ଲକ୍ଷ୍ମୀ ବସ୍ ଫେଲୁଅର୍ ମାରଲେ, ପଲେଇଗଲା। ଏଛେନ୍ ଏଟା ଆସିକରି ଅଛି, ସକାଲୁ ଏମାନେ ଯାଉଥିଲେ ଯେ। ତେଲିଆ ଦିଶଛେ ମୁହଁ, କାଣା କାଣା ମାଖବୁ କାଏଁ ଯେ? ଠିକ୍ ଅଛେ, ଜଲ୍ଦି ଜଲ୍ଦି ଖାନା ପିନା ଟିକେ କରୁଁ, ବାହାରିମା ଯିମା। ଆର୍ କେନ୍କେ ଯାଉଛୁଁ, କାନ୍ନିକେ ଯାଉଛୁଁ, କାଣା କରୁଛୁଁ ଯେ ଆପଣମାନେ ଦେଖିବେ, ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ଆର୍ ହେଟା ତ ଆଜ୍ଞାକୁ ସାମାନ ଆନି କରିଥିଲି, ପାଉରୁଟି, ଆରୁ ଯେ ସେଓ, ଫଲ୍ ସେଓ, ଆରୁ ଝିଲପି ଆନବ ବୋଲୁଛେ। ମିଠା ତ ଆମର୍ ଇନର୍ ଭଲ୍ ନି ଲାଗେ, ମତେ ଭଲ୍ ନି ଲାଗେ, ହେଥିର୍ ଲାଗି ମୁଇଁ କେନ୍କେ ନେଇକରି ନି ଯାଏଁ। ବାଟେ ଯଦି ବି ପଡୁଥିବା ବଲାଙ୍ଗୀର କି ତୁସରା ବୋଲେ ସେନ୍ତାଟା ନେସି। ଆର୍ ଇନର୍ କ୍ଷୀରମୋହନ ମିଠା ଏକା ନିନୁ, କାମ୍ ଚଲା, ବାକି କାଁ କରବ। ଏଟା ଭଲ୍ ନି, ଟାଣ୍ ଥିସି ବି, ଆରୁ ହେନ୍ତା ବି ବାସିଟା ଘାଏ, ଦିନେ ବନାଲେ 15 ଦିନ ବିକ୍ରି କରୁଛନ୍ ଭଲିଆ ଲାଗ୍ସି ବୋଲୁନ୍ ତ, କେନ୍ତା ଯେ ବାକି ହେନ୍ତା ଲାଗ୍ସି। ଠିକ୍ ଅଛେ, କଥା ଅଧିକା ନି ହୁଏନ, ଲେଟ୍ ହେଇଯିବା, ଖାନା ପିନା କରସୁଁ, ବାହାରିମୁନ। ପାଗ୍ ଫିର୍ କେନ୍ତା କରିଛେ, ଟିକେ ନ ଦୂର୍ ଯିମୁ, ଇନୁ 6-7 କିଲୋମିଟର ଭଲିଆ ଲାଗୁଛେ, ବେଶୀ ଦୂର୍ ବି ନାଇଁ ସେ। ଆପଣମାନେ କଣ୍ଟିନ୍ୟୁ ଥାଉନ୍ ଭିଡ଼ିଓରେ, ଜାନିପାରବେ କେନିକେ ଯାଉଛୁଁ, କାନିକେ ଯାଉଛୁଁ। ରାନ୍ଧଲା ବେଲେ ତ ଏଇଟା ଦେଖେଇଥିଲି ଭାତ୍, କର୍ଲା ସନ୍ତଲା ବଢ଼ିଆ ଲାଗୁଛେ ପୁରା। ବଢ଼ିଆ ବେଲେ କାଣା ପିତା ଆର୍ ପିତା ନି କରତା, ହେଟା ନିନି ଫିର୍ ଛତି ନି ଖାଏ ବଏଲା। ତାରଟା ଆଲୁ ଭଜା, ଆର୍ ବାବୁକେ ଦେଇଛୁଁ। ଖାଇଆ ଖାଇଆ ବୋଲି ରଡ଼ି ମରି ଗଲିନ ତାହାକେ ଅଥା ହେଇକରି। ଶୁଣନ୍ତୁ, ଆପଣଙ୍କୁ ଯେନ୍ ଫର୍ମାଟ୍ଟେ ପଠେଇଛେଁ, ପ୍ରୀତି ଭୋଜନ। ମା ଝି ବାହାରି ଗଲୁନ, ଆର୍ ଏଇଟା ସାମାନ ପତର ଟିକେ ଧରିଛୁଁ। ଜଲ୍ଦି ଆସ। ଚାବି ଧରିଥିଲେ ବି ହେବା କାଏଁ ଯେ ତମେ? ବାହାରଲୁ ଏଇଟା ଆମେ। ପୁରା ନ୍ୟାଚୁରାଲ ପାଗ ଅଛି, ପୁରା ମସ୍ତ ଲାଗୁଛେ। ଝରକା ଫିଟି ଯାଉଛେ ଏଇଟା। ମାନେ ତ ଉଡ଼େଇ ଉଡ଼ା ଦଉଛେ ରେ ବା। ନ୍ୟାଚୁରାଲ ସିନ୍‌ରେ ମତେ ଭିଡ଼ିଓ କରବାର୍ ଲାଗି ପୁରା ବଢ଼ିଆ ଲାଗ୍ସି। ହ୍ୟାଲୋ। ପିଲେଇକାନି ବନ୍ଧ ଏତେ ଦୂର ତକ୍ ଇଟା, ଏ ବୁଆ, ପାଏନ୍ କେତେ ଦୂର ତକ୍ ଆଇଛେ। କେଡ଼େ ବନ୍ଧଟେ, ଖାଲି ପାଏନ୍ ଦେଖେ ନା। ସବୁ ପାଏନ୍ ଯେତେ ଦିଶଛେ ଏଟା ସେ ବନ୍ଧ। ଏତ୍କି ତକ୍ ଇଟା ନାଇଁ? ବାଃ ଗୋ ମା। ଫଲସାପଦର ବୋଇଲେ ଆମେ ଆଇଛୁ ଆକ୍ଚୁଆଲି ଫଲସାପଦରକେ। ଆରୁ ଇଟା ସେ ଫଲସା କାଠ ମାନେ ପାନି ପହଁରୁଛି ଆମର ତାରା ଘର ବାରିଆଡ଼େ। ସବୁ ପ୍ରକାର ଗଛ ଗୁଟେ ଗୁଟେ ଅଛି। ମାୟା ଗଛ କେନ୍ ରେ ଇଟା ପିଲେ? ମାୟା ଗଛ, ଅଏଁଲା ଗଛ, ଆମର ବାରିଆଡ଼ର ଗଛ ଏନ୍ତା ଇନେ ବି ଭରିପୁର ହେଇଛି। ବାକି ତୁନ୍ ଶାଗ ଜଗାବାର ଲାଗି ସ୍ପେସ୍ ଟିକେ ବି ଅଛି। ଅଏଁଲା ଗଛ ଅଛି, ମତେ ବେଶୀ ଭଲ୍ ଲାଗଲା ଇ ଅଏଁଲା। ଆଉ ହେଟା ଫିର୍ ନଡ଼ିଆ ଗଛ ଗୁଟେ। କୁକୁରୋ ଫିର୍ ଫଲଲାନ ରେ। ଇ କୁକୁରୋ ଆଜି ପାଏକେ 70 ଟଙ୍କା ପରି। ହଁ। ହଏ। ଇଟା ଆମେ ଆସିଛୁଁ ଆକ୍ଚୁଆଲି ମୋର୍ ବହେନ୍ ଘରକେ। ମୋର୍ ବହେନ୍ ବୋଇଲେ ମୋର୍ ଝିଅ ଯେନ୍, ତାର୍ ଝି ଯେନ୍ ଇନ ବିହା ହେଇଛେ। ଆପଣମାନେ ଜାନବେ ବୋଲି କହିଦଉଛେଁ। ଆରୁ ମୋର୍ ଗୁଟେ ନ ବହେନ୍ ଟା ବିହା ହେଇଛେ ଇନେ, ବେଲେ ଆଇଛୁଁ ଟିକେ ତାହାକେ ଦେଖି। ପାଖେ ରହୁଛୁଁ, ବେଲେ ଯିମୁ, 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 ଯିମୁ ବୋଲୁଥିଲେ, କେଭେ ବି ଯାଇ ନି ହଉଥାଇ। ଆଜି ଏଖା ଯିମା ନ ବଇନି ଆଜ୍ଞାକୁ ହେଟା ଆଜ୍ଞା ତ ଛାଡ଼ିଦେଲେ ଆର୍ ତରସର୍ ଘର ମୁହଁ ତ ଫେରାଲ୍। ଏଟା ଗାଁକେ ଟିକେ ଆପଣମାନଙ୍କୁ ଦେଖେଇ ଦଉଛେଁ ସବୁଆଡ଼େ। ଆରୁ ସିଆଡ଼କେ ବି ଅଛେ, ବହୁତଟେ ବଢ଼େଟେ ଗାଁ ଭଲିଆ ଲାଗୁଛେ। ବାକି ଆମର୍ ଗାଁ ତ ବଡ଼୍, ସେ ଜାଣା ହଉ କି କାଣା ହଉ। ମୁଇଁ, ଆମେ ଏଥର ଯାଇଥିଲୁ ଛୋଟ ଛୋଟ। ଜଗେଇଛନ୍ ଘରେ ଟେବୁଲ ଗୁଲାପ ନେଇ ଗା ନନି। ଏନ୍ତାଟା କେରେ ନନି କାଲି ଭିଡ଼ିଓ କରିଥିଲା, କର୍ମା ରେ ସର୍ଟଟେ। ସଉକିନେ ଜଗାବାରଟା ବଡ଼ କଥା ନି କେଁ ବୋ। କିଏ ଜଗାଲା? ତାକର୍ ନନି। ନନି ଗୁଟେ ଅଛନ୍ ଯେ ଜଗାସନ୍। ହେ ତୋର୍ ମାଉସୀ ଯେନ୍ ନି ଥିଲା କେଁ ଉପରେ, ହେତେ ଆର୍ ଗୁଟେ ବି ମାଉସୀ କିନି। ନୂଆଟା କେନ୍ତା ବଢ଼ିଆ ଡିଜାଇନ୍ ହେଇଛେ। ଡିଜାଇନ୍ ବେଲେ କାଣା କି ହେ ଭିତରେ ବି ବକ୍ସ ଅଛେ ହେଟା। ଦେଖା ତ ରେ ନନି, ଖୁଲ୍ ତ ଦେଖୁଁ। କେନ୍ଟାକେ ତୁଇ ବୋଲଛୁ ଯେ ନନି ହେଟା କହୁଛେ ସବୁ ଜିନିଷ୍। ଓହୋ, ହେଟାକେ କହୁଛେ। ହଁ, ହଁ। ଇଆଡ଼େ ଦେଖେ ଦେଖ, ଇଆଡ଼େ ଦେଖେ ଖୁଲିକରି। ଧୀରେ କରି ଛାଡ଼। ହଁ। ହେଆଡ଼ଟା ଆବାଜ ନି ହୋଇ, ଇ ତଲଟା ଖାଲି ଆବାଜ ଆଏସି। ହଁ, ହଁ। ରେକ୍ ଅଛି ବୋ। ଭଲ। ଯିମା ଯେ ଅଛି। ବାପା ଆଇଲେ ତ ଯିବ ମାମୁ। ରିଷଭ ସାଙ୍ଗେ ଚିହ୍ନା ଚିହ୍ନା ସମରା ଗଲେ ଖେଲସି ଯେ କିଛି ନି ଲାଗେ। ନୂଆ ଜାଗା ଗଲେ ବୋର୍ ଲାଗ୍ସି ନ। ଆର୍ ଯାର୍ ଗାଁନେ ତାହାକେ କେନ୍ତା ହବୁ, ଯାର୍ ଗାଁନେ ତାହାକେ ନ ଭଲ୍ ଲାଗ୍ସି। ନୂଆ ନୂଆ ମତେ ହେନ୍ତା ଅଜବ ଅଜବ ଲାଗେ, ପଛେ ଲାଗେ ସିନା। ଭଲ୍ ଲାଗଲା ବୋ। ଓ, ଯିମା ଯେ। ଚାଲି ଯିବ କେଁ? ତୋ ବାପା ଚାଲିକରି ଗଲେ ବି ହେବା। ନାଇଁ ବୋ, କେତେ ଦୂର୍ ଯେ? ନାଇଁ ଚାଲା ଲୋକେ ଦୂର୍। ହଏ। ଏବେ ଆର୍ କିଏ ଚାଲୁଛେ କେଁ ବଲ, ନାଇଁ କେଁ? ଓ, ଦେଖ ରେ, ତୋର୍ ବାପା କେତେବେଲୁ ଫୋନ୍ କଲେନ, ଆନି ଆମେ ବୁଲି ଆଇଲେ। ଗୋଡ଼ କାଁ କରୁଛୁ ଏଟା? କିଏ ଖରାପ ବଏଲା ଭେଲ୍ ତୋର୍ ବାପାକେ? ଅଟକିତେ ଲାଗୁଥିବେ ଏନେ ସେନେ। ହେତେବେଲେ ତ ଉତରେଇ ଦେଲା ଆର୍ ପଲେଇ ଗଲ ଯେ। ହଁ, ହଁ। ଓ ବି ଇହାଦେ ଛୁଟି ହେଇଥିଲା, ସେମାନେ ଅଛନ୍ ତାର୍। କିଏ ଜାନେ ବୁଆ, ଘର୍ ଆଡ଼େ ପରେ ନି ଜନ। ଘର ଆଡ଼େ ନି ଯାଉନ, ପଲାମୁ ନ। ଆସବ କେଭେ? ଇମାନେ ଆନିକରି ଛାଡ଼ି ଦେବ ଆର୍ ଯିବ ତ। କାହିଁ ତ ନି ଯିବା। ହେଁ? ସଭିଆକେ ବୋଲଛେ। ହଏ, ହଏ, ଆନି ଦେବେ, ଆନି ଦେବେ। ହେଁ? ହଏ। ଛୁଟି ଦିନେ କାହିଁ ଆଇମୁ ଯେ, ଛୁଟି ଦିନେ ଏନ୍ତା ଲମାବ, ପଢ଼ା ଦିନେ ଆଇବ ବୋଲ। ହଏ। ହଏ। ଚାଲନୁ ଆମେ ଘରକେ। ଅଲସାପଦର ଗାଁ ଟାଟା ବାଏ ବାଏ ବୋଲ। ମସ୍ତ ଲାଗୁଛେ, ପୁରା ପବନ ମାରୁଛେ, ପୁରା ମସ୍ତ। ବର୍ଷା ବି ଆସୁଛେ, ମେଘ ତ ପୁରା ଧରି ଦେଇଛେ। ହଁ, ଆଇଥିଲେ ରେ ସବୁ, ଭିଡିଓ ବି ବନଉଛନ୍ ବୋଲଛନ୍। ଏଇ ପଲ୍ହା ମରା। ଏଇଟା କେତେବେଲକେ ମାନେ ଯୋଗା ବି ଏଇଟା ମାରୁଛନ୍ ଯେ। ଆମର୍ ଗାଁ ଗହଳିର ଫିର୍ ଏନ୍ତା ଏକା ଚାଷବାସ ଦିନେ ସବୁ। ଏଟା ଆମେ ପଲେଇ ଆଇଲୁନ ଆମର୍ ଘରକେ, ଆର୍ ପଲସାପଦରନୁ ଡାହିମାଲ 5 ମିନିଟ୍ର ରାସ୍ତା ଏ। କେତେ କିଲୋମିଟର ଯେ କେଜାନେ ଏଟା। ନିନି ଏଟା କାଣା ଗୁଟେ ଖାଉଛେ, କାଣା? ଚୋକୋ ପାଇ। ମାମା, ମୋର୍ ହାତ। ଚୋକୋ ପାଇଟା ମୋର୍ ଫେଭରାଇଟ୍ ଯେନ୍ଟା। ମତେ ହେଟା ତାମାନେ ଖାଉଥିଲା ବେଲେ ମୁଇଁ ଖାଇଦେନି ସବୁ। ମୋର୍ ହାତକେ ବି ଖାଇଦେବୁ କାଁ ବୋଲୁଛେ। ଯାଉଛୁ ରନ୍ଧା ବଢ଼ା। ବାବୁ ତାର୍ ମେଷ୍ଟାର୍ ବୁତରେଇ ଦେଇଛେ କାଚିନ। ଟାଇମ୍ ହେଇଗଲାନ 4 ବାଜିକି 52 ମିନିଟ୍। ଛେଲ୍ ମାନକୁ ଭାତ ଦେଇଥିନି, ଆନସି ବେଟିକେ। ବୁଢ଼ାକେ ଏଟା ଦଉଛେଁ ବ୍ରେଡ୍ ଟେ, ଧର୍। ଦେଖାମି କେଁ ବୁଢ଼ାକେ, ନି ଦେଖେ। ମୁଇଁ ତ ଏଟା ପଲେଇଛେଁ ଆମର୍ ଛତ୍ ଉପରକେ ଟିକେ, ଆର୍ ମେଘ ପୁରା ଯେନ୍ତା କରୁଛେ, ନି କହନ, ଘଡ଼ଘଡ଼ି ବି ମାରି ବସଲାନ। ଏଟା ଶାଢ଼ୀ ପଟା ଶୁଖେଇଥିଲି, ଭିତରକେ ଉପରକେ ଘିଚି କରି ଶୁଖେଇ ଦେସି ବୋଲୁଛେଁ ନ ଭିତରେ। ଲାଇନ୍ ଫିରି ଯାଇଛେ। ହେଲେ ବଢ଼ିଆ ଲାଗୁଛେ, ରହି ପାରବ କେଁ? ବୁଡ଼େଇ ଦେଇଥିନି। ଯା। ହେଲା। ଏଛେ ଆମର୍ ଚୁଲିଥି ରନ୍ଧା ବଢ଼ା, ଏଟା ମକାଟେ ପୁଡ଼େଇ ଦେଇଛେଁ ଫିର୍। କଷି ହେଇଛେ ମକା ଆଜ୍ଞା, ଏଇଟା ଧରି ଆଇଛନ୍। କାଣା କହେବ ତାକର୍ କଥା। ଗା। ଚାଲିଛେ ମୋର୍ ଝୁନଗା ବଛା, ଆରୁ ବର୍ଷା ତ ପୁରା ନି କହନ, ମନ୍ କଲେ ମାଡ଼ି ଯାଉଛେ, ଭାଜି ଦଉଁ। ଏଇଟା ଚୁଲାରେ ଜୁଇ ଧରା ହେଇଥିଲା ବେଲେ, ଏଇଟା ବାବୁ ଫିର୍ ମକା ଆନି ଦେଇଛେ, ପୁଡ଼େଇ ଦେମି। ଲାଇନ୍ ଆଇଲାନ, ଲାଇନ୍ ଆଡ଼େ ଦାଇଲ୍ ବସା ହେଇଛେ, ଚୁଲ୍ ଆଡ଼େ ଭଜା ବସେଇ ଦେଲେ କାମ୍ ପଟଲା ବୋଲୁଛେ। ଏଟା ଚାଲିଛେ ମୋର୍ ଝୁନଗା ଭଜା, ଆର୍ ଏଇଟା ଚୁଲ୍ହି ଆଡ଼େ ଲାଇନ୍ ଯିବା ନି ଯିବା କାଣା କହେବ, ଆର୍ ଇଆଡ଼େ ଦାଇଲ୍ ବସା ହେଇଛେ ଲାଇନ୍ ଆଡ଼େ। ଇଆଡ଼େ ଏଇଟା ମସଲା ଗୁଣ୍ଡ ନି ଲଗାବାର୍ ତେ ଲଗାମା, ହଲ୍ଦି ଲଗା ହେଇଛେ ଯେ ଲାଗ୍ବାର୍ ନି ହଲ୍ଦି ଟିକେ ଆମର୍ଟା, ବାକି ସେ ପ୍ୟାକେଟ୍ଟା କାଣା ଗା ଫୁଲବାଣୀ ହଲ୍ଦି। ହେଲେ କାଁ କରବ, ଜୁଏ ବଢ଼ିଆ ଜଲୁଛେ, ମିଟ୍ ମିଟ୍ ଜଲୁଥୁ ଏନ୍ତା ସିମ୍ରେ ଏକା ହେଇଯିବା ଭଜା। ଝୁନଗା ଭଜା ହେଇ ଆସ୍ଲାନ ମସ୍ତ ପୁରା। ଆର୍ ଏନେ ଗୁଣ୍ଡ ମସଲା ଟିକେ ଲଗେଇଦେମା, ହେଇଯିବା। ମୋର୍ ଝୁନଗା ଭଜା ବି ହେଇଗଲା ରେଡ଼ି। ଆଉ ଏନ୍ତା ସଙ୍କରି କରି ହେଲେ ଲେଖା ବହୁତ ଭଲ୍ ଲାଗ୍ସି। ପୁରା ହେଇଗଲାନ। ଆର୍ ଭଲ୍ ଲାଗ୍ବା ଭଲିଆ ତ ଲାଗୁଛେ, ଫ୍ରେଶ୍ ଝୁନଗା ଭଲ୍ଟା। ଓହ୍ଲେଇ ଦଉଁ। ଆର୍ ଚୁଲ୍ହି ଭଜା ହେଇଛେ ତ ଆର୍ ଟିକେ ନି କହନ, ମସ୍ତ ଲାଗ୍ବା। ଝୁନଗା ଭଜା ହେଇଗଲା, ଆର୍ ଆଲୁ ଯୁଡ଼େ ପୁଡ଼େଇ ଦେଇଛେଁ। ନିନି ଝୁନଗା ଖାଏସି, ଖାଏସୁ? ଖାଇବୁ ଟିକେ ଭଲ୍ ଲାଗ୍ବା, ଭଲ୍ ଦିଶୁଛେ। ଏଟା ପଢୁଛେ ମୋର୍ ମା, ତାର୍ ଘର କାମ କରୁଛେ, ତାର୍ ବାପା ସାଙ୍ଗେ ବସିକରି। ଝୁନଗା ଭଜାଟା ହେଇଗଲା, ଆଲୁ ଯୁଡ଼େ ପୁଡ଼େଇ ଦେଇଛେଁ ଚୁଇଲ୍ ଆଡ଼େ। ଚୁଇଲ୍ ଧରା ହେଇଛେ, ସବୁଦିନ ଚୁଇଲ୍ ଧରା ନି ହୁଏ କିନି। ଆର୍ ଫିର୍ ଦାଇଲ୍ ନି ହେବାର୍ ତେଲ୍ ହେଟା, ପ୍ରେସର୍ରେ ତ ଦାଇଲ୍ ନି ରାନ୍ଧବାର୍ ଆମେ, ଜଲ୍ଦି ହେଇଯାଏତା ଯେ ନି ହେଲେ। ହେନ୍ତା କେଁ? ନିନି ଖାଏନ ବୋଲଛେ, ନିନି ଭଲ୍ ନି ଲାଗବାର୍ ବୋଲଛେ। ଆରୁ ଜର୍ ମାନେ ତ ଜଣେ ପରେ ଜଣେ ପାଲି ଉଲି ହେଇଯିବା ଭଲିଆ ଲାଗୁଛେ। କାଣା କରବ ହେଲେ? ଏଟା ବାହାରେ ଭୁରି ଟିକେ ଟିକେ ପକଉଛେ। ଏଟା ମୁଇଁ ଚୁଲି ରାନ୍ଧଲେ ଚୁଲି ଫୁକବ କିନି, ଖାର୍ ଉଡ଼ିଛେ ମୁଡ଼େ। ସବୁ କାମ କବାର୍ ସରଲା, ଘର ଦୁଆର ପୁଛା ପୁଛି କରିକିନା ମଜା ମୁଜି ସବୁ। ଆର୍ ନିନି ହେଟା ଭଲ୍ ନି ଲାଗୁଛେ ବଏଲା ନି ଖାଇ। ଏଟା ତ ହେଇଥିଲା ଆମର୍ ଦାଏଲ୍, ରାହାଡ଼ି ଦାଏଲ୍, ଯେନ୍ଟା ହରଡ଼ ଦାଏଲ୍ ବୋଲସନ୍ ଅଧା ଲୋକ୍। ଆରୁ କାଣା ଗା, ଝୁନଗା ଭଜା ପୁରା ମସ୍ତ ଲାଗୁଥିଲା। ଆରୁ ହେଟା ଆଲୁ ପୁଡ଼ା ହେଇଥିଲା। ନିନି ଭାତ ଖାଇବା କାଁ ବୋଲୁଥିଲେ, ନି ଖାଏ ବଏଲା। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଏଛେନ୍ ଟିକେ LV join ହେଇଥିଲି। ଆପଣମାନେ ଯେନ୍ ଯେନ୍ମାନେ ମୋର୍ LVରେ ଜଏନ୍ ହେଇଥିଲେ, ସେମାନଙ୍କୁ ବହୁତ ସାରା ଧନ୍ୟବାଦ। ଆର୍ ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛୁଁ। ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଭଲ୍ ହେଇକରି ଥିମା ବେଲେ ଫିର୍ ଗୁଟେ କାଲକେ ନୂଆ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। ଆରୁ ଏବେ ତ ଜର୍ ମାନେ ହଉଛେ ସମସ୍ତଙ୍କୁ, ମତେ ବି ଟିକେ ଥଣ୍ଡା ଥଣ୍ଡା ଭଲିଆ ଲାଗ୍ଲାନ, ଛିଙ୍କ ଆଉଛେ। ରହୁଛେଁ ଫ୍ରେଣ୍ଡସ୍।